ନମସ୍କାର, ଜୁହାର, ଜୟ ମା ସମଲେଇ। ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଆଜ୍ ବହୁତ ଖୁସିର ଦିନ ଏ, ଖୁସି ଲାଗୁଛେ ମତେ ବହୁତ। ତ ଖୁସି କାଏଁ ଲାଗୁଛେ, ଜାନବାର୍ ଲାଗି ଭିଡ଼ିଓ ଥି ଲାଗି ରହୁନ୍। ତ ଆଜି କାଣା ହେଲା କି, ମାନେ ମୁଇଁ ଦୁଇପହରେ ଶୋଇଥିଲି। ଦୁଇପହରେ ଶୋଇଥିଲି ବେଲେ, ଗୁଟେ ଆମର୍ ନିଜର୍ ରିଲେଟିଭ୍‌ର ଗୁଟେ ଫୋନ୍ଟେ ଆସ୍ଲା। ହେଲେ ଫୋନ୍ଟା ଉଠାଲି, ଶୋଇଥିଲି ନା, ହଠାତ୍ କରି ଝୁମା ଭାଙ୍ଗିଗଲା, ଉଠାଲି। ତ ଆମର୍ ମାନେ ହେନ୍ତା ସୋଝ ହେନ୍ତା କଥା ଲାଗନୁ, ନିଜର୍ ଫ୍ୟାମିଲିର କଥା ଲାଗନୁ। ତାର୍ ପରେ ଆଉ ଝୁମା ନି ଲାଗଲା ମତେ, ତ ମୁଇଁ ଟିକେ ମାନେ କ୍ରୋମ୍ ବ୍ରାଉଜର୍ ଖୁଲିକରି ମୋନିଟାଇଜେସନ୍ ସେକ୍ସନ୍‌ଟା ଅନ୍ କଲି। ତ ଅନ୍ କଲା ବେଲେ ମତେ ମେସେଜ୍ ଦେଖଲି ଯେ କଂଗ୍ରାଚୁଲେସନ୍ସ କହିକିନା ମେସେଜ୍ ଆସିଲା, you are eligible କହିକିନା, ମାନେ you are part ଯେନ୍ ଆଏସି, ସେଟା ମୁଇଁ ଆପଣଙ୍କୁ ଦେଖେଇଦେବି, ମାନେ ମୋର୍ ଭିଡ଼ିଓ ଥି ଦେଖେଇଦେବି, ମୋର୍ ଯେନ୍ ଆସିଥିଲା ମେସେଜ୍‌ଟା। ଆଉ ସେ, ତାର୍ ପରେ ମୁଇଁ ମାନେ ସେଟା ହଠାତ୍ କରି ଦେଖଲି କି ମାନେ ଚମକି ଗଲି ଯେ ମାନେ କାଏଁ ମେସେଜ୍‌ଟା ଆଇସି କହିକିନା। ପଛେକା ବହୁତ ଖୁସି ଲାଗଲା। ଆଉ ମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଆରମ୍ଭ କଲେ ଯେନ୍ କ୍ରାଇଟେରିଆ ଥିସି, 1000 ସବସ୍କ୍ରାଇବର୍ ଆଉ 4000 ୱାଚ୍ ଟାଇମ୍ ହେବାର୍ କଥା, ଆୱାର୍, ତ ସେଟା ପୁରା ହେଇଗଲା, ପୁରା ହେଇଗଲା। ତାପରେ ମାନେ ମୁଇଁ ଶୁକ୍ରବାର ଦିନ ମୁଇଁ ମୋନିଟାଇଜ୍ ଆପ୍ଲାଏ କର କହିକିନା ଆସିଥିଲା, ତ ମୁଇଁ ଆପ୍ଲାଏ କରିଥିଲି। ବାକି ଶନିବାର ରବିବାର 2 ଦିନ ମାନେ ଅଫିସ୍ ବନ୍ଦ ଥିସି ନା, ତ ୟୁଟ୍ୟୁବ୍ ଚ୍ୟାନେଲ୍ ସେଟା ରେସ୍ପଣ୍ଡ ନି କରେ। ତ ସେଥିଲାଗି ଶନିବାର ରବିବାର ଗଲା, ସୋମବାର ଗଲା, ଆଉ ଆଜି ମଙ୍ଗଳବାର ଦିନ ମାନେ ମୋର୍ ଚ୍ୟାନେଲ୍ ମୋନିଟାଇଜ୍ ହେଲା କହିକିନା ମେସେଜ୍ ଆସ୍ଲା। ତ ଇଟା ଦେଖିକିନା ବହୁତ ଖୁସି ଲାଗଲା। ତ ଏଛେନ୍ ମାନେ ଇଟା ଫାର୍ଷ୍ଟ ଷ୍ଟେଜ୍ ଆଏ, ଇଟା କ୍ରସ୍ କଲୁଁ, ତ ଏଛେନ୍ ଭିଡ଼ିଓ କରବାର୍ ଲାଗି ବି ଇଚ୍ଛା ଲାଗ୍ବା। ଆଉ ଆପଣମାନଙ୍କର ସହଯୋଗ ନିହାତି ଦରକାର। ଆପଣମାନେ ସହଯୋଗ କରବେ ଆଉ ଏନ୍ତା ମାନେ ସ୍ନେହ ଦଉଥିବେ ଆଉ ସପୋର୍ଟ ବି କରବେ। ଆଉ ଭିଡ଼ିଓ ଭଲ୍ ଲାଗ୍ବା ତ ଲାଇକ୍ କରବେ, ଚ୍ୟାନେଲ୍ ଥି ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆଉ ମାନେ କମେଣ୍ଟ କରବେ, କେନ୍ ପ୍ରକାର ଭିଡ଼ିଓ ଆମେ ଆନଲେ ଆପଣମାନକେ ଭଲ୍ ଲାଗ୍ବା, ସେଟା କମେଣ୍ଟ କରବେ। ଆଉ ମୁଇଁ इसी बात पे ठंडा पानी पियो। ତ ମୋର୍ ବେଟା ବି ଆଜ୍ ବହୁତ ଖୁସି ଅଛେ। ସେ ଏଛେନ୍ ଟିଉସନ୍ ଯାଇଥିଲା, ଇଟା ଏଛେନ୍ ଆସୁଛେ। ଆଉ ସେ ବି ବହୁତ ଖୁସି ଅଛେ। ତ ସାଙ୍ଗମାନେ, ଆପଣମାନଙ୍କର ସପୋର୍ଟ ତ ନିହାତି ଦରକାର, ଆଉ ଯେନ୍ତା ହେଲେ ସପୋର୍ଟ କରବେ। ଆଉ ମୋର୍ ଯେନ୍ ମାନେ ଯେନ୍ ଇଏଟା ଆସିଥିଲା ମେଲ୍, ସେଟା ମୁଇଁ ଆପଣମାନକେ ଭିଡ଼ିଓରେ ଦେଖାବି। ସାଙ୍ଗମାନେ, ଇଟା ମୁଇଁ ବାହାରକେ ପଲେଇ ଆସ୍ଲି। ଗରମ ତ ବହୁତ ହଉଛେ, ବାହାରେ ଟିକେ ବସ୍ମା କହିକିରି। ଏଇନେ ଆମର୍ ଇଟା ଖଟ୍ ପଡ଼ିଛେ, ବାବୁ ଭିତରେ ଅଛେ, ଟିଭି ଦେଖୁଛେ ସେ ଟିକେ ଏଛେନ୍। ଆଉ ତ ଦେଖିଲେ ମୋର୍ କଂଗ୍ରାଚୁଲେସନ୍ ମେସେଜ୍। ଆଉ ମାନେ ଭିଡ଼ିଓ ଯଦି ଭଲ୍ ଲାଗଲା ତ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ ଥି ନୂଆ ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ଆଉ ସାଙ୍ଗମାନେ, କମେଣ୍ଟ ଜରୁର କରବେ, ଆପଣମାନଙ୍କର ସପୋର୍ଟ ନିହାତି ଦରକାର। ଆଉ ମାନେ ସପୋର୍ଟ ଜରୁର କରବେ, ମାନେ ନୂଆ ନୂଆ ଭ୍ଲଗ୍ ଆନବାର୍ ଲାଗି। ତ ଆଜିର ଭିଡ଼ିଓ ଏତ୍କିରେ ରଖ୍ଲୁଁ, ଫିର୍ ନୂଆ ଭ୍ଲଗ୍‌ରେ ଦେଖା ହେମା। ଟାଟା।